ଆମ ଘରକେ କହ, କିଏ କିଏ କୁନୁଆ ଆଇଛନ୍ ବତା। କିଏ ହେଇଛି? ମୋର ମା କୁନୁଆ ହେଇଛି। ଆ ଦେ। ଆ ଦେ, ଏ ଦେ ଟିଙ୍ଗଡ଼ି ହେଇଛି କୁନୁଆ। ଲାଜେ ଭାଗି ଯାଉଛି। କେନକେ ଯିବୁ, ଏତେ କୁରି ରାପି ହଉଛୁ? କେନକେ ଯିମି? କେନକେ ଯିମି? ହେଁ? ଇଟାକେ ଦେଖ, ଲୁକିର୍ ଭାଗୁଛେ। ଏ, ତୁ ଆ ତ। ଏ ବାଲ ଧର ତୁମେ। ବାଲ କେତେ ଝଡୁଛେ ରେ, ଦେଖା, ଦେଖା, ତୋର ବାଲ ଟିକେ ଦେଖେ ଦେ, ଦେଖେ ଦେ, ଦେଖେ ଦେ। ହଁ ଦେ, ବାଲ କେତେ ଝଡି ଗଲା। ମେଡିସିନ। ସବୁବେଳେ ରୁଟି ହେଲେ। ଲାଜେ ହେଇଯାଉଛ। ଇଏ କହିଦିଅ। ଇଟା ମୋର୍ ନାନା। ଦେଖ, ଦେଖ, ମୋର୍ ନାନା ଦେଖ। ହଁ, ଦେଖ, ଦେଖ, ଦେଖ। ଲାଜେ ହଉଛନ୍, ଲାଜେ। ଆ ଦେ ଟିଙ୍ଗଡ଼ି, ଲାଜେ ହଉଛି ଭାଗୁଛି। କରିଥିତା ହେଲେ କେତେ ମଜା ଲାଗିଥିତା। ମୋର୍ ଝିର କଥା ଦେଖି। ହଁ। ମୋର୍ ଝିର କଥା କେ ତ ଲାଖେଟା ସବସ୍କ୍ରାଇବର ଗାଏ କେତେ ହେଇଛି। ହଁ। କିଏ କିଏ ଶୁନବାର ମନ ଲାଗୁଛି ବୋଲେ କହ। ଫେର୍ ଆଇବେ ଯେ, ଫେର୍ ଆଇଲେ ଫେର୍ କର୍ମା। ଆଉ ବସେଇ ଦବ, ଆଉ କେସ୍ କଟି କରୁଥିବ। ନା ଗୋ ମା। ଲୋକ୍ ମାନେ ଭରିଛନ୍ ନା ଗୋ। ଏ ଦେ, ଲୁକୁଛେ। ସକାଲୁ ସକାଲୁ। କାଇଁ ଲୁକୁଛୁ ରେ? ଲାଜେ ହଉଛେ, ଲାଜେ। ନାଚ, ନାଚ ତ। ନାଚ ତ, ବିନା ଗାନାରେ ନାଚ ତ। ହେଁ? ବହୁତ ନାଚୁଛି। ହେଁ? ଇନଷ୍ଟାଗ୍ରାମରେ ନାଚୁଥିସୁ, ଫେସବୁକ୍ ରିଲରେ ନାଚୁଥିସୁ। ଲାଇକ୍ କର, ମୋର୍ ଚ୍ୟାନେଲ କେ ଫଲୋ କର, କହିଦେ। କହ, କହ। କହିଦେ ରେ। ଆର୍ ଆମେ ଆଇଛୁଁ, ମୋର୍ ଭାଇ କି ବହେନ୍ ଗୁଟେ ହେବା ଯେ ଧରବାର୍ ଲାଗି ଆଇଛୁଁ। ଆମର୍ ଫୋନ୍ କେ, କାଣା ରେ? ଆମର୍ ଚ୍ୟାନେଲ। ଚ୍ୟାନେଲ କେ ଲାଇକ୍ କର, ସବସ୍କ୍ରାଇବ କର। ହଁ। କହ। କହ ରେ। ଲାଜେ ହଉଛେ, ଦେଖ, ଇତାକେ ଦେଖ। ମୋର୍ ଛୁଆ ଇତାକେ ଚ୍ୟାନେଲ କେ ଲାଇକ୍, ସେୟାର, ସବସ୍କ୍ରାଇବ, କମେଣ୍ଟ କର ବୋଲି କହିଦେ। କହିବୁ ଯା। ସନ୍ତୋଷିନୀ ସାହୁ ଚ୍ୟାନେଲ କେ କହିଦେ। ନା ରେ। ତୋର୍ ନାଁ କାଣା ଟିକେ ବତା ତ। ଏ ନା କହିଦେ। କହିଦେ ନା, ତୁ କହେ। ତୋର୍ ନାଁ କାଣା? ଏକ୍ଚୁଆଲି ଇତାକେ ଆମେ କାଁ ବୋଲସୁଁ କହ ତ, ଇତାର୍ ନାଁ ହେଲା ଏକ୍ଚୁଆଲି ରେ ହାଡ଼। ହେଁ। ରିତୁ ନୁହେଁ ସେ ତାର୍ ନାଁ, ଇତାର୍ ନାଁ ହାଡ଼ ଆଏ। ତାର୍ ନାଁ କହେଲେ ସିନା ଲୋକ୍ ଜାନବେ। ତାର୍ ନାଁ ସେବତୀ ଆଏ। ନା ରେ, ତାର୍ ଜାତକ୍ ନାଁ। ତାର୍ ନାଁ ଚାପୁଛି। ତାର୍ ନାଁ ପାର୍ବତୀ ଆଏ। ଆଗୋ ମା, ବହେନୁ କିଆ ବୋଲି କହେସନ୍ କି ପାର୍ବତୀ ବୋଲି ସବେ କହେସନ୍। ତାର୍ ନାଁ ନାଇଁ ଜାନି ସବୁ, ରାକେଶ କେ ଶିବ, ଇତାକେ ପାର୍ବତୀ। ନା। ଏନ୍ତା କହେସନ୍। ସବେ ପାର୍ବତୀ ବୋଲି ଡାକସନ୍ ଇତାକେ। ପାର୍ବତୀ। ଶିବ ନାଇଁ ନ, ବିନା ଶିବର ପାର୍ବତୀ ଇଟା। ତୋର୍ ଝି ଗୁଟେ ହେଲେ କେନ୍ ନାଁ ଦେବୁ କି? ଅଶୋକା ସୁନ୍ଦରୀ ଦେବୁ। ଆର୍ ତୋର୍ ଘରେ ଦୁଇଟା ପୁଅ ଜନ୍ମ, ଅଶୋକା ସୁନ୍ଦରୀ, ପାର୍ବତୀ ଝି। ନାଇଁ ସେ, ଅଶୋକା ସୁନ୍ଦରୀ। ହଁ, ପାର୍ବତୀ ଝି ବୋଲଛେ। ହଁ। ପାର୍ବତୀ ଝି। ଶିବର କନ୍ୟା ଅଛେ ଭାଇ, ଶିବ ଏକଲା, ପାର୍ବତୀ ଏକଲା, ଶିବ ପାର୍ବତୀ ଏକଲା। ଆର୍ ତୋର୍ ଘରେ ଦୁଇଟା ପୁଅ ଜନ୍ମ ହେଲେ କାର୍ତ୍ତିକ ଦେବୁ, ଆଉ ଗୁଟେ ନାଁ ଦେବୁ ଗଣେଶ। ଗଣେଶର। ଆଉ କାର୍ତ୍ତିକର କନ୍ୟା ନାଁ। ହଁ, ଆଗଲି ସେ ଘାସଲା ବି କରିଦେ ତମେ। କେନ୍ତା କରି ଘାଟବ, କେନ୍ତା କରବ, ସବୁ। କାଁ ଲୁକୁଛୁ? ଲୁକୁଛେ ଏଦି। କାଁ ବନଉଛୁ? ଇଟା କାଁ ପିଠା ଗୋ ମା? କାକରା। ହେଁ। ସୁଜି ପିଠା। ସୁଜିର ପିଠା। ଦେଖ ନା କେତେ ଏଡେ ବେଲା ଚାଲିଛେ। କେନ୍ତା ବେଲସନ୍। ଏଡେ ଛନା ଚାଲିଛେ। ତେହେରୁ ସିଆଡ଼େ ଗୁଟେ ଖୁଆ ଚାଲବା ଅଛି। ଆଉ ଦେଖ ନା କେନ୍ତା ହେଇଛେ ଦେଖ। କେନ୍ତା ହେଇଛେ ଗୋ ମା? ମସ୍ତ ହେଇଛେ, କ୍ରଞ୍ଚି କ୍ରଞ୍ଚି ଲାଗ୍ବା ଭଲିଆ ହଉଛେ। ଭଲ୍ ଲାଗ୍ବା ନା? ହଁ। ଖୋଲି ଯାଇଛେ। ରେସିପି ଜାନବାର ଅଛେ ହେଲେ କମେଣ୍ଟରେ କହ। ପୁରା କ୍ରଞ୍ଚି କ୍ରଞ୍ଚି ଅଛେ, ସାଉଣ୍ଡ ବି ଆଉଛେ। ସାଉଣ୍ଡ ଟିକେ ଶୁନେଇ ଦେ। ସାଉଣ୍ଡ କେନ୍ତା ଶୁଭୁଛେ? ଦେଖ। ଏନ୍ତା ପତଲା ପତଲା ବନାବ। ରେସିପି ଜାନବାର ଅଛେ ବେଲେ କମେଣ୍ଟରେ କହ, ରେସିପି ଜାନବାର ଅଛେ ବୋଲିକିରି ସବୁ ରେସିପି ବତା ହେବା ନା। ସିଆଡ଼େ ଚାଲିଛେ ଛନା। ଦେଖ, ଦେଖିଦିଅ ନା, ଦେଖିଦିଅ ଇଆଡ଼େ। କେନ୍ତା ଫୁଲୁଛି ଦେଖ। ଇଆଡ଼େ ଆଜି ଯା। ଫୁଲବାରଟା ଦେଖ, କେନ୍ତା ଫୁଲୁଛି। ଏ ଦେଖ, ଏଛେନି ଦେଖ, ଦେଖ। ପୁରୀ ମତନ ପୁରା। ଭଲ ଲାଗୁଛି ନା? ବାସ୍ନା ବି। ଦେଖ। ଏକଲା ଏକଲା ଖାଉଛୁ? କେନ୍ତା ଲାଗୁଛେ କହ ତ? କେନ୍ତା ଲାଗୁଛେ କହିଦେ। କିଏ ବନେଇଛେ? କିଏ ବନେଇଛେ? ହେଁ? ମୋ ଛୁଆ ମା ସାନି ଯେ। ବେଲେ ଏକଲା ଏକଲା ଖାଇବୁ? ଆମେ ନାଇଁ ଖାଇବା? ଏ ଭାଇ ବହିନ ତ ଲୁକିଛନ୍, ଖାଏ ତୁ ସାଙ୍ଗେ କରି ଯିବ। ଏ ବୁଢ଼ୀ ମାଇ ଖାସୁଛେ ଛେଲ୍ ବାଗି। ସଭେ ବସିକିରି ଇଟା ଖାଉଛନ୍ ନା ରେ? କାଲି ଆମର ପ୍ରୋଗ୍ରାମ ରହୁଛେ, ନି କରି। ହଁ, କାକରା। ହଁ। ଲାଗଲା ଯେ ଟିକେ କହେ ତ ବୋଲେ ନାଇଁ। ମୁଇଁ ତ ଖାଇଲି, ମସ୍ତ ଲାଗଲା। ଯେ ସବସ୍କ୍ରାଇବ କରବା ନା ତାକେ ଗୁଟେ ଗୁଟେ ପଠେଇଦେମୁ। ଯେ ଲାଇକ୍ କମେଣ୍ଟ ବି କରବା। ଆର୍ ଯେ ନାଇଁ କରବେ ସେ ଯେ ନାଇଁ କରବେ ତ ଖାଲି ରେସିପି ବତେଇଦେମୁ ଯେ ସେମାନେ ନିଜେ ନିଜେ ବନେଇକିରି ଖାଇବେ। ଏଇଟା ମସ୍ତ ହେଇଛି ରେ। ଆ ଦେଖ। ଆଉ ଭିଡିଓଟା ଇନ କର୍ମା ଏଣ୍ଡ। ଯେନ୍ ମାନେ ସବସ୍କ୍ରାଇବ ନାଇଁ କରି, କରିଦିଅ ସବସ୍କ୍ରାଇବ ଜଲଦି ଜଲଦି।